ହେ କାଲି ରେ କି ଗୁରି ନେଇ ରେ ଧନ ଲହ ବାଙ୍ଗିରି ଭୁଆସେ। ଆଜ ଗଲା ବାର, ଏ, କାଁ କରୁଛୁ? ଇଟା ଗଞ୍ଜା ଯାଉଛେ ପୁନି ଖରା ଖରା। ବାଂଶୀ ତାଲ ମା ବେନି ଲାଲ ଟିକିଲି ମାଖି, ଲହର ଝପର ପର୍ଦା ଶାଢ଼ୀ ନାଇଁ ପାରେ ମୁରୁଖି। ଟିକିଆ ଫୁଲ ଚାଲି ତୋହର ତୋର, ଟିକିଆ ଫୁଲ ତାର ଚାଲି ତୋର ତୋର, କେନ୍ତା ଢଙ୍ଗେ କେନ୍ ବିହିଥିଲା ଗଢ଼ି ଗୋ, ହଏ ଗୋ ମୋର୍ ଦୂତୀ ସହି। ତତେ କାଣା କହେମି ନାଇଁ ପାରୁଛେଁ ଭାବି ଗୋ, ହଏ ଗୋ ମୋର୍ ଦୂତୀ ସହି। ଇହାଦେ କା ବୁଝି ପାରଲ ଗୋ? ଟିକେ ଟିକେ ବୁଝିନି, ଭଲ୍ କରି ବୁଝେଇ ଦିଅ। ତୁତେ ତ ଭାରି ହେଲାନ। ନାତି ନାତନ ଦେଖିନି। ଆଗୋ ଦୂତୀ, ମୁଇଁ ତୁମକୁ କାଁଥି ଲାଗି ଡାକିଛେଁ ଜାନିଛ? କାଁଥି ଲାଗି ଡାକିଛେଁ ଜାନିଛ? ନାଇଁ ତ। ତୁମେ ଟିକେ ଗୋପପୁରର ମୋର୍ ରାଧା ମାଇ ଘରକେ ଯିବ। ମୋର୍ ରାଧା ମାଇକେ କହେବ। ତୁମର ଭଞ୍ଜା ତୁମକୁ ଦେଖଲା ଦିନୁ ଦେଖ ତ ପିଲା ଖାଇବାର ନି କି ପିଇବାର ନି, ଶୁଇବାର ନି, କିଛି ନି। ହଁ, ହଁ। ତୁମେ ଯେନ୍ତାର ବି ଚାଲ ପରେ ଟିକେ ବାବୁକେ ଦେଖିକିରି ଆଇବ। ତମକୁ ଦେଖଲା ଦିନୁ ଦେଖ ତ ପିଲା ଝୁରି ଝୁରି କରି ଶୁଖି ଟାଟି ଗଲେ ନ, ବାବୁକେ ଜର ହଉଥିଲା ଏଇଥର ଯେ, ହଁ, ହଁ। ବଲାଙ୍ଗୀର ହସ୍ପିଟାଲ ପକାନୁ କି ଘାଗି ହେଲେରିଆ ବାହାରିଲା ବୋଲେ। ମେଲେରିଆ, ହେଲେରିଆ। ମେଲେରିଆ ବୋଲବୁ। ହଁ, ଯେନ୍ତା ବି ପିଲାକେ ଜର ଗୁଟେ ହେଇଯାଉଛେ, ଚାଲ ବୋଲବୁ। ଏ ଗୋ, ତୁମେ ତ ମେଲେରିଆ ନି ବୋଲି ଯେନ୍ତା ହେଲେରିଆ ବୋଲଛ। ତୁମେ ଫେର ବୋଲଛ, ମାଇ ଘର ଘରକେ ଯାଅ, ମାଇକେ ଆନିକରି ମୋର୍ ସାଙ୍ଗେ ଭେଟ କରିଦେବ। ଦୂତୀ କା ବୋଲା ହେ ମୋହନ, ଦୂତୀ କା ବୋଲା ହେ ମୋହନ, କେଉଁ ଦୂତୀକୁ ଡାକିଲ ଆପଣ, କେଉଁ ଦୂତୀକୁ ଡାକିଲ ଆପଣ? ଦୂତୀକୁ ତୁମେ କର ମାନ୍ୟ, ବେଶ୍ୟା ସ୍ତ୍ରୀ ବୋଲି କେମନ୍ତେ ଜାଣିଲ ମତେ ଡାକ ଦେଲ? ବୁଝାଇ କହ ସଭାର ବେଣୁଧର ଗୋ, ବୁଝାଇ କହ ସଭାର। ଢୁଲିଆ ଗୋ। ହଁ। ଜଗଦୀଶ ବି ତାକର ମାଇ ଘର ଘରକେ ପଠଉଛନ୍। ହଁ। ଏ ପିଲାର ସାଥେ ଆମେ କେବେ ଚିହ୍ନାର ନି କି ଜନାର ନି। ନାଇଁ ସେ। ଆର୍ ଗୋପପୁରେ ଗୁଟେ ଅଧେ ଦୂତୀ ନାଇଁ ନା ଧନ। କେତେଟା ଅଛ? ଆମେ ଅଛୁ ଅଷ୍ଟ ଦୂତୀ। ହଁ। ଆଠଟା ଦୂତୀ ଭିତରୁ କେନ୍ ଦୂତୀକେ ଡାକିଛ? ଦୂତୀକେ କେନ୍ ମେନ୍ୟଟା କରସ? ମୁଇଁ ତ ବେଶ୍ୟା ମାହାଜି ନାଇସେ। ତୁମେ କେନ୍ତା କରି ଜାନଲ ଯେ ମାହାଜି ଏନ୍ତା କାମ କରୁଛ ବୋଲି, କେନ୍ତା କରି ଫଟ୍ କରି ଗୁଟେ ଘର ଘରକେ ପଠେଇ ଦଉଛ? ପହଲା ଦିନ ମତେ କେନ ଦେଖିଥିଲ, କେନ ଚିହ୍ନିଥିଲ? ଆର୍ ପହଲା ଦିନ ଯେନ୍ ଭେଟ ଘାଟ କର୍ନାନ୍, କାଁ କାଁ ବୋଲି କଥାବାର୍ତ୍ତା ହେଇଥିନାନ୍, ଯଦି କହିପାରବ ବୋଲେ ତୁମର ମାଇ ଘର ଘରକେ ଯିମି ଧନ, ନାଇଁ ହେଲେ ନାଇଁ। ଆହୋ ସଖା, ହଁ? ଇ ଗୋପୁରେ ବି ଦୂତୀ ମାନେ ସେ ଦଶରା ମାସର କୁକୁର ଭଲିଆ ଲମୁଛନ୍। ହେନ୍ତା ବେନି କେଁ? ହଁ? ଭେଜି ତା କରି ଏଇଥିନୁ ଯେ ନି ଯିବା ତାର ପଚକ ବୁଡ଼ା ସରଲେ କାଲି ଠାନୁ ପଲାମୁ ପୁନି ହେଲେ ଏଥର ବୋଲଛେଁ। ପଚକ ବୁଡ଼ୁଛୁ ତେ। ଓ, ଏଇଟା କାର୍ତ୍ତିକ ବୁଡ଼ି ଆଇଥିଲେ। ହେନ୍ତା ବୋଲିକରି ମତେ ନି କହେ ତ। ହଁ। ଓ। ତୁମେ କହୁଛ ଯେ, ତୁମେ ମତେ ପ୍ରଥମରେ ଦେଖିଥିଲ କେନ୍ ଜାଗାରେ, କେନେ ଚିହ୍ନିଥିଲ? ହଏ। ଯେ ଏତେ ରାତିରେ ତୁମେ ମୋର୍ ନାଁ ଧରିକି ଡାକିଛ। ତମର ମୋର୍ କାଣା ଭାବ ଅଛେ ଯେ ଗୁଟେ ଘର ଘରକେ ରାତିରେ ରାତିରେ ମତେ ପଠଉଛ? ହଏ। କେନ୍ ଜାଗାରେ ଆମେ ଚିହ୍ନା ଜଣାର ହେଇଥିନା, କେନେ ଭେଟ ଘାଟ ପଡିଥିନା ବୋଲୁଛ? ହଏ, ପହଲା ଦିନ ଭେଟ ପଡନା କାଁ କାଁ ବୋଲି କଥା ହେଇଥିନା ବୋଲୁଛେଁ। ନା ଗୋ, କେଭେ ଗୁଟେ କେନେ କାଁ ବୋଲି କଥା ହେଇଥିବ, ସେ କଥା ମନେ ଥିବା ନା? ଆମର ତ ମନେ ଅଛେ, ତାହେଲେ ତମର ମନେ ନାଇଁ ନ ବୋଲେ ମୁଇଁ ହେଲେ କେନ୍ତା ବିଶ୍ୱାସ କରିବି? ଭାଇ, ତୁଇ ବୁଢ଼ୀ ହେଲନ ଆର୍ ମନେ ରଖିଯା, ତୁଇ ମନେ ନାଇଁ ରଖବା। ଏ, ଭାତ ପଖାଲି ଖିଆ ସବୁ ଛାଡ଼ିଦବ। ଇ ଟିଙ୍ଗାଲୁଟା ଯେ ମନେ ନାଇଁ ରଖବାର୍। ଆଗୋ ଦୂତୀ। ଏ ଶୁଣ ଆଗୋ ନାଗରୀ ହୀରା। ଏ ଶୁଣ ଆଗୋ ନାଗରୀ ହୀରା। ଯାହା ପଚାରିଲ, ଯାହା ପଚାରିଲ ଗୋ, ଯାହା ପଚାରିଲ, ଯାହା ପଚାରିଲ, ଯାହା ପଚାରିଲ କହୁଛି ପରା ଗୋ। ଶୁଣ ଆଗୋ ନାଗରୀ ହୀରା ଗୋ, ଶୁଣ ଆଗୋ ନବ ଛଏଲା। ଆଗୋ ଦୂତୀ, କାଣା ହେଇଛେ ଜାଣିଛ କେଁ? କାଣା ହେଇଛେ? ଆଗୋ ଦ୍ୱାପରର ପ୍ରଥମ ଭାଗ, ଶୁଣ ଶୁଣ ଗୋ ନାରୀବର। ଆଗୋ ଇନ୍ଦ୍ର ଆଶୀର୍ବାଦ ହେଲା ଗୋ। ଶୁଣ ଆଗୋ ନାଗରୀ ହୀରା। ଯେତେବେଳେ ଦ୍ୱାପର ଯୁଗ ପ୍ରଥମ ଭାଗ ଚାଲିଥିଲା, ହଁ, ହଁ। ସେଇ ସମୟରେ ସମସ୍ତେ ଗୋପପୁରେ ଇନ୍ଦ୍ରଙ୍କର ପୂଜା କରୁଥିଲେ। କରୁଥିଲେ। ଯେତେବେଳେ କୃଷ୍ଣ ମଥୁରାରେ ଜନ୍ମ ହେଇକିରି ଗୋପପୁରକେ ଆସିଲେ, ହଁ। ସେନେ ଗୁଟେ କୃଷ୍ଣ ମାୟା ରଚି। ସେଟା କାଁ ମାୟା କରିଥିଲେ? ତୁମେ ଯେନ୍ ଇନ୍ଦ୍ରଙ୍କର ପୂଜା କରୁଛ, ତୁମକୁ ଇନ୍ଦ୍ର କାଣା କରିଦେବା? ଆଚ୍ଛା। ତୁମେ ମୋର୍ ପୂଜା କର, ତୁମେ ଯାହା ଚାହବ, ଯେନ୍ଟା ଇଚ୍ଛା କରବ, ମୁଇଁ ତୁମକୁ ସେଟା କରିଦେବି, କୃଷ୍ଣ କହିଥିଲେ। ଯେତେବେଳେ କୃଷ୍ଣ ଏ କଥା କହିଛନ୍, ଗୋପପୁର ସମସ୍ତେ ଇନ୍ଦ୍ରଙ୍କର ପୂଜାକେ ଛାଡ଼ିକି ଯେତେବେଳେ କୃଷ୍ଣଙ୍କର ପୂଜା କରିଛନ୍, ଇନ୍ଦ୍ର ଆଉ କୃଷ୍ଣଙ୍କର ଝଗଡ଼ା ହେଲା। ଝଗଡ଼ା ବେଲେ ନାଇଁ ପାରେ, ଆଗକେ କାଣା ହେଇଥିଲା? ଇନ୍ଦ୍ର କାଁ ବୋଇଲେ ଜାଣିଛ? କହ। ଏଇ ଗୋପ ବୃନ୍ଦାବନ ବାସୀକେ କେନ୍ତା କୃଷ୍ଣ ବଞ୍ଚେଇକି ରଖବା ଯେ ମୁଇଁ ଟିକେ ଦେଖମି ବୋଇଲେ। ହଁ। ଆଉ 7 ଦିନ 7 ରାତ ତ ଖାଲି ପାଣି ବର୍ଷା କରିଥିଲେ। କଥା ଶୁଣ ଢୁଲିଆ ପିଲା। କାଁ ହେଲା? ଯଦି ବି ଇନ୍ଦ୍ର 7 ଦିନ 7 ରାତ ତକ ପାଣି ବର୍ଷା କଲେ, ହଁ। ତ ଯେହେ ଦେଖବ ଗୋପପୁର ସାରା ସବୁଆଡ଼େ ଜଳସ୍ଥଳ ହେଇଥିଲା। ହଁ, ହେଇଥିଲା। ସବୁଆଡ଼େ ଯଦି ପାଏନ୍ ଥିଲା, ତ ଗୋପପୁର ସାରା ଗୋପୀ ମାନେ ଆମେ ପାଏନ୍ ଭିତରେ କେନ୍ତା କରୁଥିନୁ ଗୋ? ଏ, ସବୁଆଡ଼େ ପାଏନ୍ ହେଇଗଲା, ଗୋପୀ ମାନେ କେନ୍ତା କରବେ ବୋଲଛୁ? କେନ୍ତା କରବେ? ମୁକେ ଯାଇଥିଲେ ମରିଗଲୁ ଗୋ, ବାପ। ତ ମୁକେ ଯାଉଥିନୁ କେଁ? ହଁ। ପିଲାକେ ପଚର କେନ୍ତା କରୁଥିନୁ? ଆଗୋ ଜଳରେ ଭାସି ଯାଉଥିଲ, ହେ ଡାକିଲ ହରି ରକ୍ଷା କର। ଆସି ରକ୍ଷା କଲି ମୁଇଁ ତତେ ଛଏଲା ଗୋ। ଶୁଣ ଆଗୋ ନାଗରୀ ହୀରା। ଯେତେବେଳେ ତୁମେ ସେଇ ଜଳ ମଧ୍ୟରେ ସମସ୍ତେ ଭାସି ଯାଉଥିଲ, ହଁ। ସେଇ ସମୟରେ ତୁମେ ମତେ ଡାକିଥିଲ। କାଁ ବୋଲି? ହେ ହରି, ଆଜ୍ ତୁମର କଥା ମାନିକି ତୁମର ପୂଜା କଲୁ ଯେ ଆମକୁ ଇନ୍ଦ୍ର ଦଉଛେ ମାରି। ହଁ। କେନ ଅଛ ପ୍ରଭୁ, ଆମର ଜୀବନଟାକେ ରକ୍ଷା କର ବୋଲିକି ତୁମେ ମତେ ଡାକିଥିଲ। ଏବେ ହେନ୍ତା ବୋଲିକିରି ଡାକ ଜାଣିଲ, ତାପରେ ତୁମେ କାଁ କରିଥିଲ? ମୁଇଁ କାଣା କରିଥିଲି ଜାଣିଛ? ହଏ। ସେଇ ଗିରି ଗୋବର୍ଦ୍ଧନ ପର୍ବତକେ ଟେକିକି ତମର ସମସ୍ତଙ୍କୁ ଲୁକେଇକି ତମର ଜୀବନଟାକେ ମୁଇଁ ବଚେଇଥିଲି। ଯଦି ବି ଗିରି ଗୋବର୍ଦ୍ଧନ ପର୍ବତକେ ଟେକଲ, ଆମର ଜୀବନ ବଚାଲ, ଗୋପପୁରେ ଯେତେ ଗୋପୀ ଥିଲୁ, ସବୁ ଗୋପୀ ତ ତମର ପାସ୍କେ ଯାଇଥିଲୁ। ହଏ। ହେଲେ ସବୁ ଗୋପୀ ମାନଙ୍କର ଭିତରୁ ମୁଇଁ କେନ୍ତା କରିଥିଲୁ କହିପାରବ? ଓହୋ, କେନ୍ତା କରୁଥିଲ? ହଁ। ଆଗୋ ଅର୍ଘ୍ୟ ଧରି ଇ ହେଲ ବାହାର, ଆଗୋ ବନ୍ଦାପନା ଛଏଲା କର। ସେଇ ଦିନ ତୋତେ ଚିହ୍ନିଲି ପରା ଗୋ, ଶୁଣ ଆଗୋ ନାଗରୀ ହୀରା। ଯେତେବେଳେ ତମେ ସେ ଜଳ ମଧ୍ୟରେ ଭାସି ଯାଉଥିଲ, ହଁ। ଯେତେବେଳେ ମୋର ନାଁ ଧରିକି ଡାକିଥିଲ, ଆଚ୍ଛା। ଯେତେବେଳେ ତମର ଜୀବନଟା ମୁଇଁ ରକ୍ଷା କଲି, ତମେ କାଣା କହୁଥିଲ ଜାଣିଛ? କାଁ କର? ଅର୍ଘ୍ୟ ଥାଳି ଧରିକିରି ମତେ ବନ୍ଦାପନା କରି ଆସିଥିଲ। ହଁ। ମୁଇଁ ତମକୁ କେଭେ ନାଇଁ ଦେଖିଥାଇ। ପ୍ରଥମରେ ତୁମର ମୋର ଦେଖା ସାକ୍ଷାତ ସେ ଜାଗାରେ ହେଇଥିଲା। ଆରେ ହେଦିନ କାଁ ବୋଲି କଥା ହେଇଥିଲା ବୋଲଛେ, ପହଲା ଦିନେ? କାଁ ବୋଲି କଥା ହେଇଥିଲା? ହଏ। ମୁଇଁ ତମକୁ କହିଥିଲି। କାଁ ବୋଲି? ଆଜି ତମେ ଜଳ ମଧ୍ୟରେ ଭାସି ଯାଉଥିଲ କିମ୍ବା ମରି ଯାଉଥିଲ ଯେ ମୋର ନାଁ ଧରିକି ଡାକଲ। ତମର ଜୀବନକେ ରକ୍ଷା କରି ଆଜି ମତେ ବନ୍ଦାପନା କରି ଆଇଛ। ଆସିଛ। ଇ କାଲେ କି ଯୁଗେ ଯଦି ବି କାଣା ମତେ ଅସୁବିଧା କିମ୍ବା କାଣା ମୋର ବିପଦ ପଡବା, ତୁମେ ଯେନ୍ତା ମୋର ନାଁ ଧରିକି ଡାକିଥିଲ, ମୁଇଁ ବି ତମର ନାଁ ଧରିକି ଡାକିଲି କିରି ମୁଇଁ ତମକୁ କହିଥିଲି। ଆଚ୍ଛା, ହେନ୍ତା ବୋଲି କହିଥିଲ। ହଏ। ଯେ ଆମେ ଭାଇ ଅସୁବିଧାରେ ଥିନୁ, ପାନି ବୁଡ଼ି ମରୁଥିନୁ ଯେ ତମର ନାଁ ଧରିକି ଡାକନୁ ଯେ ତାପରେ ପର୍ବତକେ ଟେକିଦେଲ। ହଏ। କାଁ ପୁରାଣ ସତ୍ୟ ଯେ କହଲ ନା ଭାଇ ଯେ? ଆଗୋ ଯଦି ଅବିଶ୍ୱାସ ହେଲା, ବ୍ରହ୍ମ ବୈବର୍ତ୍ତରେ ଭଲା, ମୂର୍ଖ ଭାଗୀରଥି ଏ ଗୀତ ଲେଖିଲା ଗୋ, ଶୁଣ ଆଗୋ ନାଗରୀ ହୀରା। ହେଲା ଗୋ? କାଣା ହେତା? ହଏ ଗୋ, ତମେ ମତେ କେନେ ଚିହ୍ନିଥିଲ? ହଁ। କେନ୍ ଜାଗାରେ ଦେଖିଥିଲ? କାଁ ବୋଲି କଥାବାର୍ତ୍ତା ହେନା ବୋଲଛ? ହଁ। କହିଲି ତ କେନ୍ତା କେନି ହେଲା? ତମର ତ ତୁମେ ଇହାଦେ କହୁଛ ଯେ, ଯେତେବେଲେ ପାନି ଉହୁଲି ଯାଉଥିଲ, ମୋର ନାଁ ଧରି ଡାକଲ ଯେ ପର୍ବତକେ ଟେକି ଦିନି ଆର୍ ଜୀବନକେ ବଞ୍ଚାନି ବୋଲଛ। ହଁ। ଯଦି ଗିରି ଗୋବର୍ଦ୍ଧନ ପର୍ବତ ଟେକିଥିଲ, କେତେ ଦିନ କେତେ ରାତ ଟେକିଥିଲ? ସେ ପର୍ବତର ଉଚା କେତେ ଥିଲା ଗୋ? ଆର୍ ସେ ପର୍ବତର ଲମ୍ବା କେତେ ଥିଲା? ସେ ପର୍ବତର ଚଉଡ଼ା କେତେ ଥିଲା? ସେ ପର୍ବତ ତଲେ କେତେ ଗାଏ ଥିଲେ, କେତେ ଦାମୁର ଥିଲେ, କେତେ ଲୋକ ଥିଲେ, କେତେ ମାଇଜି ଥିଲେ, କେତେ ଷଣ୍ଢ ଥିଲେ, ତୁମେ ତ ମତେ ନି କହବାର୍। କେତେ ସାପ ଥିଲେ, କେତେ ବେଙ୍ଗ ଥିଲେ, କେତେ କଙ୍କଡ଼ା, ମକଡ଼ା, ଘୁଲି, ଚାଟି, କାଇ। ଏଇ! ହଁ, ଠିକ୍ କହୁଛ। ଘୁଲି, ଚାଟି, କଙ୍କଡ଼ା, କାଇ। ହଁ। ଠିକ୍ କହୁଛ। ହଏ ଗୋ ଦୂତୀ। ହଁ। ତମେ ମତେ ଏଇ କଥା ପଚରିଥିଲ? ନି ପଚରେ ତ, ଡାଇରେକ୍ଟ କହେଛ ତ, ହେ ଗୋ ଦୂତୀ, ବନାର ଆଡ଼େ ଝାଡ଼ା ଗଲା ବେଲେ ମତେ ଦେଖଲା ଆର୍ ହସି ଦେଲା ଯେ ମୁଇଁ ବି ହସି ଦେନି ବେଲେ ପଦେ ସରି ଯାଉଛେ। ତମର ଦିହେଁ ହେନ୍ତା ଚଲନ ମାନେ ଅଛି। ଯଦି ଆମର ଦିହେଁ ଅଛି ଆର୍ ତମର ଦିହେଁ ନାଇଁ ନ କହ, କେତେ ଦିନ କେତେ ରାତ ଉଚା ଲମ୍ବା ଚଉଡ଼ା କହ, ଶୁନମି, ମୋର୍ ପର୍ବତ ଟେକୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ସହୀ, ଯାହା ପଚାରିଲ ଦେଉଛି କହି। ହଁ, ହଁ। ମୋ ସଙ୍ଗରେ ଇନ୍ଦ୍ର ଗର୍ବ କରିଲା ଗୋ, ଗର୍ବ ଭାଙ୍ଗିବାର ପାଇଁ। କାଁ କଲ? ଆଗୋ ଗୋବର୍ଦ୍ଧନ ଟେକି ରଖିଥିଲି ସଖୀ। କେତେ ଦିନ, କେତେ ରାତ? 7 ଦିନ 7 ରାତି ଦୂତୀ ସହୀ ଗୋ, 7 ଦିନ 7 ରାତି ଗୋ। ଆଗୋ ବାମ ହସ୍ତରେ ଟେକି ଗୋବର୍ଦ୍ଧନକୁ 62 କୋଟି ନର ନାରୀଙ୍କୁ। ହଁ, ହଁ। 31 କୋଟି ନର ଗୋ, 31 କୋଟି ନାରୀ। ଆଚ୍ଛା, ଆଚ୍ଛା। ଗାଈ 12 ଲକ୍ଷ ବଳଦ 90। ହଁ। ବାଛୁରୀ 1200, ଷଣ୍ଢ 60 ଗୋ ଗୋବର୍ଦ୍ଧନ ତଲେ ଥିଲେ। ହେନ୍ତା କେଁ? ଏ ବିଷୟ ତତେ ବୁଝାଇ କହିଲି। କହ। ହେ ପୁରାଣେ ପ୍ରମାଣ ଅଛି ଦୂତୀ ସହୀ ଗୋ, ପୁରାଣେ ପ୍ରମାଣ ଅଛି ଗୋ। ଆଗୋ ଏ ବିଷୟ ତତେ ଯାହା କହିଛି ଯାଦବ ଗ୍ରନ୍ଥରେ ପ୍ରମାଣ ଅଛି। ଇ ଯାଦବ ଗ୍ରନ୍ଥରେ ପ୍ରମାଣ ଅଛି ଗୋ, ଲେଖିଦେଲେ ନରୋତ୍ତମ। କିଏ ନର ଗୋ? ଯୁଗୀମରା ଗ୍ରାମ ଆଗୋ ପ୍ରାଣଧନ। ହଁ, ହଁ। ହେ ରଖୁ ତାଙ୍କୁ ଭଗବାନ, ଦୂତୀ ସହୀ ଗୀତକୁ କଲେ ରଞ୍ଚନ। ହେଲା ଗୋ ଇହାଦେ? ଇହାଦେ ଟିକେ ବିଶ୍ୱାସ ଲାଗଲା ଗୋ। ଆରେ ମୋର୍ ମାଇଁ ଘରକେ ଯେ। ଆର୍ ଯେ ଭାତ ପୁରା ନଡ଼ିଆ ତେଲେ କର୍ପୂର। ବୁଲୁଛେ ଫୁଲବାଲ ଧରି ବୁଲୁଛେ, ସେକେ ଯିମି ଆର୍ ଅର୍ଧା ପିଠି ମାର୍ ଖାଇମି। ଛୁଆ ଦିନୁ ପୁରା ମିତା ମାରତା ମକର ମକର। ମୁଇଁ କାଁ ବୋଲିକରି ଯିମି ଆର୍ କି ସାନ୍ ଏଡ଼େ ବଡ଼ କଥା ଗୁଟେ ଯାଇକରି କହେମି? ତମର ଘର ମନକେ ଯାଇକରି ହେଡ଼େ କଥା କହେଲେ ହଁ କରବେ? ହଁ, ହଁ, ଚପଲ ରଖିଥ। କେନ୍ତା ସେ ମତେ କହୁଛନ୍, ନି ମନା କର, ବନେ କଥା କହୁଛନ୍ ହେଟା। ଆମର ଘରକେ ଯାଉଛେ, ଦେଖ ତ। ହଏ ଗୋ ଦୂତୀ, ତମେ ଗୁଟେ କେନ୍ତା ଏନ୍ତା କରସ ଗୋ? କାଁ କନି ଯେ? ନା ରେ ମାଟି ତ ଯେତେ କଥା କହେଲୁ ସବୁ ଏତେ କହେଲି। ହଁ। କାଁ ହେଲା ନାଇଁ ବୋଲଛୁ? ହଏ, ମୋର୍ କାଁ ପଡ଼ିଛେ, ମୁଇଁ ଯାଏସି। ହଏ, ନାଇଁ ଯାଉ। ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, କହ ତୋର ଜନ୍ମ କର୍ମର ରୀତି। କେଉଁ ଗ୍ରାମରେ ଥିଲ ଜନ୍ମ ହୋଇ? ଆରେ କିଏ ମାତା ପିତା ପତି ଅଟଇ ଗୋ, ତାହା କହିବ ବୁଝାଇ। କିଏ ନି ଜାନି ହେଟା ଯେ, ରଜର ପତିକେ ପଚରଉଛନ୍। ରଜର ପତି କାଁ? ହଁ। ଚାହା ପତି। ତତେ ରଜର ପତି ଚାହା ପତି ବୋଲେ କେବେ? କାଁ ବୋଇଲେ ସେ? ପତି ବୋଲେ ତାର ଘରତାର ନା କହେବା। ଓହୋ, ତମର ସ୍ୱାମୀ ନି ବୋଲତନ ମେ। କେନ୍ ଶୁଆ ବା ପତର ଫଡ଼ିତି? ତୁମ ପର ମେରିଆ, ଉଡ଼ିଆ ନା କହ ବୋଲବ, ତମର ମନୁଷର ନା କହ ବୋଲବ। ହଁ। ଆଗୋ କିଏ ମାତା ପିତା ତୋର ମନୁଷ ଅଟଇ ଗୋ, ତାହା କହିବ ବୁଝାଇ। ଆରେ ଜାନନି। ଆଗୋ ଏ ସଭା ମଧ୍ୟରେ ବୁଝାଇ କହିଲେ, ତେବେ ପ୍ରତେ ଯିବ ମନ ପ୍ରାଣ ଧନ, ଶୁଣିବେ ପଣ୍ଡିତ ଜନ। ତୁମେ କେନ୍ ଗାଁରେ ଜନ୍ମ ହେଇଥିଲ? ସେ ଗାଁ ନା କେନା, ତୁମର ମା ବାପାର ନା କେନା? ତୁମେ ତ ବିହା ହେଇଥିଲ, ସେ ତୁମର ଘରତାର ନା କେନା ଯେ କହେବ। ହଁ। ବୋଲେ ଜଣେ ଜନ୍ମ ହେଲେ କାଣା କରସନ୍ ଜାଣିଛ? କାଣା କରସନ୍? ଆଜ୍ଞା, କିମ୍ବା ତାର ନାମକରଣ। ହଁ, ହଁ। ତମକୁ ଦୂତୀ ବୋଲିକି ନାଁଟା କିଏ ଦେଇଥିଲେ? ମୋର ମା ବୁଆ ଦେଇଛନ୍। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଏଲା। ହଁ। ଦୂତୀ ବୋଲି ନାମ କିଏ ସେ ଦେଲା? କାହା ଔରସରୁ କେତେଟା ପୁତ୍ର ଆଗୋ ପାଇଅଛ ତୁମ୍ଭେ ପରାଣ ମିତ ଗୋ, ମତେ କହିବ ବୁଝାଇ। ଆଗୋ ସେ ପୁତ୍ରର ନାମ କହ ପ୍ରାଣଧନ। ହଁ। କେଉଁଠାରେ ବାସସ୍ଥାନ ଦୂତୀ ସହୀ ଗୋ, କେଉଁ ପୁରାଣେ ପ୍ରମାଣ? ତମକୁ ଦୂତୀ ବୋଲିକି ନାଁ କିଏ ଦେଇଥିଲା? ପିଲା ଛୁଆ ତମେ କେତେଟା ପାଇଛ, ସେ ଛୁଆମାନଙ୍କର ନାଁ କାଁ କାଁ ନା, ଛୁଆମାନେ କେନେ ଅଛନ୍, କାଁ କାମ କରସନ୍, କେନ୍ତା ଦିଶସନ୍, କେଡ଼େ କେଡ଼େ ହେଲେନ? ଏ, ତୋର ସାତ୍ କିଏ, ତୋର ଶଶୁର କିଏ, ତୋର ଘରଟା କିଏ, ତୋର ଦିଅର କିଏ, ତୋର ନନ୍ଦ କିଏ, ତୋର ଘରଟା କିଏ? ତୁଇ କେନ୍ ବଂଶର, କେନ୍ ବଂଶର ଖଟି ଯାଇଛୁ କହେବୁ? ତୁମେ ଅର୍ଧା ପିଠି ମାର ଖାଇବ ନ। କେନ୍ତା? ସେମାନେ ପଚରାଲେ କି କେନ୍ ବଂଶର ଝି, କେନ୍ ବଂଶର ଖଟୁଛୁ, ନନ୍ଦ କିଏ, ଦିଅର କିଏ, ସାସ୍ କିଏ, ଶଶୁର କିଏ, ଘଏତା କିଏ? ସେମାନେ ତ ଗୁଟେ ଘଏତା ପଚରାଲେ, ତୁମେ ଫେର୍ ପଚରାଉଛ ଘଏତା, ଘଏତା ଦୁଇ ଥର କହୁଛ। ହଁ। ଓଏ, ମୁଇଁ କାଁ ସବ୍ ଘଏତା କରିଛେଁ? ଆଚ୍ଛା, ତୋତେ କାଁ ବିଶ୍ୱାସ ହେ ମା? ଡାଲଖାଇ ରେ, ଡାଲଖାଇ ରେ, ଦଶହରା ମାସରେ ବାଜିଲା ଢୋଲ। ଦଶହରା ମାସରେ ବାଜିଲା ଢୋଲ। ଦଶହରା ମାସରେ ବାଜିଲା ଢୋଲ, ଭାଇ ଜିଉଁତିଆ ମଙ୍ଗଳବାର। ଭାଇ ଜିଉଁତିଆ ମଙ୍ଗଳବାର। ଇ ମା ଘରେ ଝିଅ ମାରୁଛେ ମଜା। ମା ଘରେ ଝିଅ ମାରୁଛେ ମଜା। ମା ଘରେ ଝିଅ ମାରୁଛେ ମଜା, ଘଏତାକେ ଛାଡ଼ି ଭାଇକେ ପୂଜା। ଘଏତାକେ ଛାଡ଼ି ଭାଇକେ ପୂଜା। ଲେଉଟି ଦେଖ। ଲେଉଟି ଦେଖ। ହେଲା କାର୍ତ୍ତିକ। ହେଲା କାର୍ତ୍ତିକ। ଆର୍ ଶୀତେ ଜାଡ଼େ ନନି ବୁଡ଼େ ପଞ୍ଚକ। ଶୀତେ ଜାଡ଼େ ନନି ବୁଡ଼େ ପଞ୍ଚକ। ହେ ରୁମୁକୁ ଝୁମା। ରୁମୁକୁ ଝୁମା। ଇ କଷି ଚୁରା ଖାଇ ହୋଇଛେ ଧୁମା। କଷି ଚୁରା ଖାଇ ହୋଇଛେ ଧୁମା। ହେ ମକ୍ସିର ହେଲା। ମକ୍ସିର ହେଲା। ଧାନ ପାଚିଲା। ଧାନ ପାଚିଲା। ଆର୍ ମହାଲକ୍ଷ୍ମୀ ପୂଜା ଝୁଟି ପଡ଼ିଲା। ମହାଲକ୍ଷ୍ମୀ ପୂଜା ଝୁଟି ପଡ଼ିଲା। ଶେଷର ପାଲି। ଶେଷର ପାଲି। ପାଏନ୍ ଛଡ଼େଇ ଦେବ ମା ମାନେ, ପାଏନ୍ ଛଡ଼େଇ ଦେବ ନାନୀ ମାନେ, ଦେ ହୋଲ ହୋଲେ, ଦେ ହୋଲା ହୋଲେ କ୍ୟା ଚାଲ ଖେରେ, ଚାଲ ଖେରେ, ପୁଷ ମାସେ ଧନ ଯୁଡ଼ା କେ ଯୁଡ଼ା। ପୁଷ ମାସେ ଧନ ଯୁଡ଼ା କେ ଯୁଡ଼ା। ଏ ପୁଷ ମାସେ ଧନ ଯୁଡ଼ା କେ ଯୁଡ଼ା, ଖାଇ ଜାନିଥିଲା ପୁଷ୍ପୁ ନିର୍ମଳା। ଖାଇ ଜାନିଥିଲା ପୁଷ୍ପୁ ନିର୍ମଳା। ଏ ହେଲା ନ ମାଘ ଗୋ ଲାଗୁଛେ ହସା। ହେଲା ନ ମାଘ ତ ଲାଗୁଛେ ହସା। ହେଲା ନ ମାଘ ତ ଲାଗୁଛେ ହସା, ସାଙ୍ଗ ଟୁକେଲ ମାନେ ମକର ବସା। ସାଙ୍ଗ ଟୁକେଲ ମାନଙ୍କର ମକର ବସା। ଇ ଫଗୁନ ହେଲା। ଫଗୁନ ହେଲା। ଇ ଫଗୁ ଖେଲୁଥିଲେ ନନ୍ଦର ବଲା। ଫଗୁ ଖେଲୁଥିଲେ ନନ୍ଦର ବଲା। ଚୈତ୍ର ମାସେ। ଚୈତ୍ର ମାସେ। ଆର୍ ଦେବୀ ପୂଜା ପାଉଛନ୍ତି ହରସେ। ଦେବୀ ପୂଜା ପାଉଛନ୍ତି ହରସେ। ଏ ବିଷମ କାଲ। ବିଷମ କାଲ। ଇ ଗୁଡୁ ମୁଡୁ ବହି ପଡୁଛେ ଝାଲ। ଗୁଡୁ ମୁଡୁ ବହି ପଡୁଛେ ଝାଲ। ଜ୍ୟେଷ୍ଠ ଆଇଲା। ଜ୍ୟେଷ୍ଠ ଆଇଲା। ଆମ୍ବ ପାଚିଲା। ଆମ୍ବ ପାଚିଲା। ଇ ଗଛେ ଗଛେ ଲେତି ଥିପି ପଡ଼ିଲା। ଗଛେ ଗଛେ ଲେତି ଥିପି ପଡ଼ିଲା। ହଜାଲ ବୁଦ୍ଧି। ହଜାଲ ବୁଦ୍ଧି। ଖାଇ ଜାନିଥିଲ ପିଲା ଗୋ, ଖାଇ ଜାନିଥିଲ ବାବୁ ଗୋ, କଞ୍ଚା ସୁଆଦେ, କଞ୍ଚା ସୁଆଦେ କ୍ୟା ଜାଲ ଖେରେ, ଜାଲ ଖେରେ, ଅଷାଢ଼ ମାସରେ ରଥଯାତ୍ରା। ଅଷାଢ଼ ମାସରେ ରଥଯାତ୍ରା। ଅଷାଢ଼ ମାସରେ ରଥଯାତ୍ରା, କିଏ ଦେଖି ଯିବ ସରଗର ତରା। କିଏ ଦେଖି ଯିବ ସରଗର ତରା। ଶ୍ରାବଣ ହେଲା। ଶ୍ରାବଣ ହେଲା। ରୁଆ ବିହୁଡ଼ା। ରୁଆ ବିହୁଡ଼ା। ଆର୍ ସବୁ ସାରି ଦେଲା ସହରା ବୁଢ଼ା। ସବୁ ସାରି ଦେଲା ସହରା ବୁଢ଼ା। ତ୍ରୟୋଦଶୀକେ। ତ୍ରୟୋଦଶୀକେ। ଚାଲ୍ ବୁଲି ଯିମା ପିଲା ଗୋ, ଚାଲ୍ ବୁଲି ଯିମା ବାବୁ ଗୋ, ନୂଆ ଖାଇକେ, ନୂଆ ଖାଇକେ କେଁ ଡାଲ ଖେରେ। ରଜା ବିହା ଦିପହରିଆ ପିଲା ଗୋ, ପରଜା ବିହା ରାତି, ଦୁଲକି ଉଠେ ଛାତି କେଁ ଡାଲ ଖେରେ। ରାମ ରାମ ସାଧୁ, ରାମ ରାମ ସାଧୁ, ମୋର୍ ପାସ୍କେ ନି ଆବ ପିଲାମାନେ, ମୋର୍ ପାସ୍କେ ନି ଆବ ବାବୁ ଗୋ, ଥୁକେସି ଦାଦୁ, ଚାର୍ ଦିନ ନି ଗାଧୁ କେଁ ଡାଲ ଖେରେ। ରାମ ରାମ ହରି, ରାମ ରାମ ହରି, ଆଜିକାଲି ଟୁକେଲ୍ ମାନେ ପିଲା ଗୋ, ଘନ୍ତା ଚାବେରେ, ମୁନୁଷା ପେରି କେଁ ଡାଲ ଖେରେ। ହଲ୍‌ଦି ଠେକି ଠେକି, ପରକେ ଲାଇନ୍ ଥିଲେ କଲ୍ କରବ ଆଜ୍ଞା ମାନେ, ମୁଇଁ ଆମେ ନାଚି, ମୁଇଁ ଆମେ ନାଚି କେଁ ଡାଲ ଖେରେ। ଦୂତିକା ବଏଲେ ନନ୍ଦ ଦୁଲାଲ। ହଁ। ଦୂତିକା ବଏଲେ ନନ୍ଦ ଦୁଲାଲ। ଆଚ୍ଛା। ମାତା ପିତା ଗିରସ୍ତ ପଚାରିଲ। ଆଗୋ ଶାରଦା ଅଟେ ମୋହର ମାତା। ହେଇଥିବା। ଶାରଦା ଅଟେ ମୋହର ମାତା। ବିଶୋକ ଅଟେ ମୋହର ପିତା ଯେ ଭୈରବ ମୋହର ପତି। ଓ! ତୁମି କେନ୍ତା ମାରୁଛ? ଏ ଗାଁକେ ଶିଖେଇ ଆଇଛୁ କା ତମର ଭାଷା ନା? ଭାଷା ନା କହ। ହଁ। ଶାରଦା ହଉଛନ୍ ମୋର୍ ମା, ବିଶୋକ ହଉଛନ୍ ମୋର୍ ବାପା, ହଁ। ଭୈରବ ହଉଛନ୍ ମୋର୍ ଭ୍ରାତା, ହଁ। ମୋର୍ ଗାଁ ନା ସତୀ ଘାଟ ନାଇଁ ସେ। କେନ୍ ଘାଟ? କେନ୍ ଘାଟ ବୋଲତେ ହେଁ? ହଁ। ହେଙ୍ଗ ଲାଗେ ଆମରେ ଗୋ ଜନ୍ମିଲି ସେଠାରେ, ହଁ। ହେଙ୍ଗ ଲାଗେ ଆମରେ ଜନ୍ମିଲି ସେଠାରେ, ଆର୍ ତୁମ ଠାରେ ମୋର ଭକ୍ତି ବାପ ଧନ, ତୁମ ଠାରେ ମୋର ଭକ୍ତି ଗୋ। ଦୁଇ ନମ୍ବର ପ୍ରଶ୍ନ କରିଛନ୍। ହଁ। ଯେ ଯଦି ବି ହିଙ୍ଗୁଳା ଗାଁରେ ଜନ୍ମ ହେଇଛ, ହଏ। ଏକଶିଆ ଉପଲକ୍ଷ୍ୟ ପରେ ନାମକରଣ। ନାମକରଣ। ଦୂତୀ ବୋଲି କେ ନାଁ ଦେଇଛେ ଯେନ୍ ବୋଲଛେ, ଗୁଟେ ପ୍ରଶ୍ନ ଉଧାର ଲାଗିଛେ, ସେ ସକାଲେ କହେମି ଗୋ। ହାଁ? ଉଧାର ତ ସକାଲେ କହେମି। ଏ ମା, ଉଧାର ବାର ବୋଲେ ନି ଚଲେ, ମୁଇଁ ନୂଆ ହେଇକରି ଛୋଟିଆ ଦୁକାନଟେ ଦେଇଛେଁ। ହଁ। ତମକୁ ଯଦି ଏଭୁ ଯଦି ମୁଇଁ ଉଧାର ଦେମି ବୋଲେ, ହେ ମୋର୍ ଦୁକାନ ତ ବୁଡ଼ି ଯିରେ କା ଅଛି। ଯଦି ତମର ଦୁକାନ ବୁଡ଼ି ଯାଉଛେ ଉଧାର ଦେଲେ, ଯଦି ବି ତମର ପ୍ରଶ୍ନର ଉତ୍ତର କହେମି, ଏଡ଼େ ବଡ଼ ସଭା ମଧ୍ୟରେ ଅସତ୍ କଥା ନି କହେବ। ଦେଖ, ଦେ ଦେବତା ପୂଜା ବୋଲଛେ, ମହାଦେବ ମହାପୁରୁଷ ଅଛନ୍, କଥାରେ ପଚରାମି। ପଚର, ମୁଇଁ ତ କେବେ କାହାକେ ଅସତ୍ କଥା କହେନି। ମୁଇଁ ହଉଛେଁ ଗୁଟେ ଦୂତୀ, ହଁ। ତୁମେ ହଉଛ ଭଗବାନ। ଯେ କାଁ ହେଲା? ମୁଇଁ ପ୍ରଶ୍ନ ମାନେ ପଚରାଲେ ତୁମେ ବଡ଼ ଲୋକ ଯେ ତୁମେ ଖାଲି ଉତ୍ତର କହବାର କଥା। ଇ ତୁମେ ଏଡ଼େ ବଡ଼ ଲୋକଟେ ହେଇକରି ମତେ ଯେନ୍ ପ୍ରଶ୍ନ ପଚରେଇଛ, ପ୍ରକୃତରେ ଦୂତୀକେ ମାନ୍ୟରେ ତୁମେ କାଁ ମାନ୍ୟଟା କରସ ଯେ କହି ପାରବ ବୋଲେ ମୁଇଁ ତୁମର ଉତ୍ତର କହେମି। ଭାଇ, ପ୍ରଶ୍ନ ଗୁଟେ ପଚରାଲେ ବି ମାନ୍ୟ ଦରକାର। ଏକ ଡଲା ନ ଡଲେ ପ୍ରଶ୍ନ କରିଦେଲ ନ, ହେଲେ କାଁ ବଲବ ଯେ ତୁମେ ନି ଜାନବାର ତ? ମତେ କାଁ ମାନ୍ୟ କରସ କହ, କହେଲେ ମୁଇଁ କହେମି ତୁମର। ହଁ ସଖା, ଦୂତୀକେ କାଁ ବଲସୁ? ତମେ ଦୂତୀକେ କାଁ ବଲସ? ମୁଇଁ ଭାଞ୍ଜି ବଲସି, ତୁଇ କାଁ ବଲସୁ କହ। ତୁମେ କାଁ ବଲସ କହ, ପ୍ରଶ୍ନ ପଚରାବାର ସହଜ କଥା ନାଇଁ ସେ। ହଁ, ତମେ ଆର୍ ମୁଇଁ ସଖା ସଖା ପରେ। ହଁ। ତମେ ମୁଇଁ ସଖା ସଖା ବୋଲେ ତମେ ଦୂତୀକେ, ହେଁ? କାଁ ବଲସୁ ମତେ, କକା ବଲସୁ? ସଖା। କକା ବଇନି। ହଁ, ସଖା ବଲସୁ କାଁ? ତମେ ଯଦି ଦୂତୀକେ ଭାଞ୍ଜି ବୁଲଛ ବୋଲେ ଆର୍ ମୁଇଁ କାଁ ବଲମି? କାଁ ବଲବୁ? ହେନ୍ତା ଲାଗ୍ସି? ମୁଇଁ ପଚରାବାଟା ସହଜ ନାଇଁ ସେ। ଆଗୋ ଦୂତୀ, କହ। ମୁଇଁ ତମକୁ କାକି ବୋଲସି, କାକି। ତୋର ବୁଆର ମାଇ ନି ହକ୍ ରେ ଡୁମରା ମୁହାଁ। ବୁଆ ହେଟା ମାନୁ। ଟିକେ ଲାଜ ସରମ ଲାଗବାର କଥା, କାକି ବୋଲସନ୍ ପରେ। ବୋଲେ? ତାକର ଆଡୁ ମୁଇଁ ଯେ ଦୁଇ ଦୁଇଟା ଛୁଆ ପେଇଛେଁ ଢୁଲିଆ। ହଁ। ଆଗୋ ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ରାମ ଚଲିଲେ ଆନନ୍ଦ ମନରେ, ମୁହିଁ ଯେ ଅଟେ ସୁବର୍ଣ୍ଣ ପିତୁଲା। ତ୍ରେତୟା ଯୁଗେ ଯେତେବେଲେ ତୁମେ ରାମ ଅବତାର ହେଇଥିଲ, ସେତେ ଟେଙ୍ଗେ ମୁଇଁ ସୁବର୍ଣ୍ଣ ସୀତା ହେଇକରି ପଡ଼ିଥିନି ଗୋ। ମୁହିଁ ଯେ ଅଟେ ସୁବର୍ଣ୍ଣ ପିତୁଲା, ଦୂତୀ ବୋଲି ନାମ କୃଷ୍ଣ ଦେଲେ ଭଲା ବା ତୁମେ ଦେଲ ଭଲା, ତୁମ ଅଙ୍ଗ ସଙ୍ଗ ହେଲା ନନ୍ଦ ବଲା। ଦୂତୀ, ସେନୁ ଫେର୍ କେନ୍ତା ହେଲା? କେନ୍ତା ଆସିନି ଜାନି କେଁ? ଆଗୋ ମତେ ଯୁଡ଼େ ପିଲା ହେଲା। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମର, ହଁ, ହଁ। ବେନି ପୁତ୍ର ଜନ୍ମ ତୁମ ବ୍ରହ୍ମର, ଉଦ୍ଧବ ଶଲ୍ୟକାର ମହାମେରୁ ଗୋ ପାଣ୍ଡବଙ୍କର ରକ୍ଷା ପାଇଁ ତୁରନ୍ତ ରଜେ ମୋର ଭୀମର ଖୋଲିଲେ ପାଣ୍ଡବ ଦହନ ପାଇଁ ବେଣୁଧର ଗୋ, ଭଲ କରି ଜ୍ଞାନ କର। ଢୁଲିଆ ପିଲା। ହଁ। ଦିନେ ତାକର ମୋର ଚରା ପ୍ରୀତି ହେଇଥିଲା ପାଟୁରୀ କୁଞ୍ଜରେ। ହଁ। ଆର୍ ଚରା ପ୍ରୀତି କରି କରି ଯେନ୍ ଯୁଡ଼େ ଛୁଆ ପାଇଥିଲି, ହଁ। ଗୁଟେ ହଉଛେ ଉଦ୍ଧବ, ଗୁଟେ ହଉଛେ ଖଲ୍ୟକା। ହଁ। ପାଣ୍ଡବ ବଂଶକୁ ଉଦ୍ଧାର କରବା ଲାଗି, ପିତୃ ଋଣ ଛୁଟବା ଲାଗି, ଯାଇକରି ମାଏଟ୍ ଭିତରେ ଭୀମର ଖୋଲିଥିଲେ, ପଞ୍ଚୁ ପାଣ୍ଡବକୁ ଉଦ୍ଧାର କରିଥିଲେ। ହଁ, ହଁ, ହଁ। ମୋର ଖଲ୍ୟକା ରହୁଛନ୍ ଇହାଦେ ଖାଣ୍ଡବ ବନରେ, ଆର୍ ମୋର ଉଦ୍ଧବ ରହୁଛନ୍ ଇହାଦେ ବଦ୍ରିକାଶ୍ରମରେ। ହଁ। ବିଶ୍ୱାସ ଲାଗଲା କି ନି? ବିଶ୍ୱାସ ଲାଗଲା ଯେ ଡାଉଟ ଲାଗଲା କଥା। କାଁ ତମକେ ଡାଉଟ ଲାଗୁଛେ? ତମେ ଯେନ୍ ଇହାଦେ କହୁଛ କାଣା ଗୁଟେ ବୋଇଲ କି ମୋର ଖଲ୍ୟକାର ଯାଇ ଭୀମର ଖଲ୍ୟ ବେନି। ଆଚ୍ଛା, ଭୀମର ବୋଇଲେ କାଣା କେ କହେସନ୍? ବ୍ରିଜ ଦେଖିଛ? ହାଁ? ମୂଷା ଦଲ ଦେଖିଛ? ହଁ, ଦେଖିଛେଁ। ମୂଷା ଦଲ ଯେନ୍ତା ଗୁଟେ ଶୃଙ୍ଗ ହେଇଥିସି। ହଁ। ଦିନେ କୃଷ୍ଣ କହିଥିଲେ ଖଲ୍ୟକାରକେ। କାଁ ବୋଲି? ଯେ ବାବୁରେ, ଦିନେ ନି ଦିନେ ଜାଗାରେ ବିପଦଟେ ପଡ଼ବା, ଆର୍ ପଡ଼ି ପଡ଼ି ସେଟା ପଞ୍ଚୁ ପାଣ୍ଡବକେ ପଡ଼ବା। ତୁଇ ଯଦି ବି ବିପଦରୁ ଉଦ୍ଧାର ନାଇଁ କରବୁ, ଯଦି ବି ପଞ୍ଚୁ ପାଣ୍ଡବ ମରିଯିବେ ରେ ପୁଅ, ମହାଭାରତ ଯୁଦ୍ଧ ଆର୍ କେଭେ ନି ହେଇପାରେ ବୋଲି କୃଷ୍ଣ କହିଥିଲେ ଖଲ୍ୟକାରକେ। ତାପରେ ଯା ଖଲ୍ୟକାର ଭୀମର ଖୋଲିଛନ୍, ଆର୍ ପଞ୍ଚୁ ପାଣ୍ଡବକେ ଉଦ୍ଧାର କରିଛନ୍ ବୋଲିଛେଁ। ସଖା, ଓଏ! ଯେତେବେଲେ ସେଇ ଦୁର୍ଯ୍ୟୋଧନ ରାଜା କାଣା କରୁଥିଲେ, ସେ ପଞ୍ଚୁ ପାଣ୍ଡବକେ ମାରିଦେବାର ନେଇକିରି, ହଁ। ମାରବାର ଲାଗି ନେଇକିରି ସେମାନେ ଯೌଶାଳା ଘରେ ବନ୍ଧି କରିକି ରଖିଥିଲେ। ହଁ। ସେଇ ସମୟରେ ଦୂତୀଙ୍କର ପୁଅ ଖଲ୍ୟକାର ପରେ, ହଁ। ଖାଣ୍ଡବ ବନରୁ ଯୌଶାଳା ଘର ତକେ ମୂଷା ଯେନ୍ତା ଗୁଟେ ବିଲ୍ କୁଡ଼ିକିରି ଯାଇଥିସି, ହଁ। ସେଇ ପରି ହିସାବେ ସେ ଗୁଟେ ଶୃଙ୍ଗ ବନେଇକି ନେଇଥିଲା ସେ ଜାଗାକେ। ହଁ, ହଁ। ଆଉ ସେନୁ ସେ ପାଞ୍ଚଟା ଭାଇ ବାହାରିଥିଲେ। ହଏ, ହଏ। ଇଟା ତ ତୁମେ କହୁଛ? ହେଟା। ଯଦି ପଟେ ମୂଷା ଆଜି ଦୁଇଟେ କୁଡ଼ୁଆ ବେଲେ, ସେ ଜାଗାରେ ଡଲା ଡଲା ସଂଖ୍ୟାରେ ମାଏଟ୍ ବାହାରୁଛେ। ବାହାରୁଛେ, ବାହାରୁଛେ। ସେଇ ଭିତରେ ସେ ପାଞ୍ଚଟା ଭାଇ ଚାଲିକି ଯାଇଥିଲେ। ହଁ। ତ ସେନେ କେତେ ମାଏଟ୍ ବାହାରିଥିବା? ପାଞ୍ଚ ପାଞ୍ଚଟା ଭାଇ ଭିତରେ ଯାଇଛନ୍ ବେଲେ, ହେଲେ ବି ଟ୍ରକରେ ନାମା ବେଲେ 10-15 ଟ୍ରକ ମାଏଟ୍ ବାହାରିଥିଲା। ସେ ମାଏଟ୍ କାଁ କଲେ? ପାଏନ୍ ବର୍ଷା ହେଲା, ସବୁ ଉହଲେ ନାଇଁ ଗଲା। ତମର ଘରେ ସତୀଘାଟେ କହେବ ହେ କଥା। ସତୀଘାଟର ନାଁ ନି ଉଖରେ ଥ, ମୁଇଁ ତମର ସରଗିପାଲି ନି ବୋଲବାର, ତାଲ୍ ଚୁପ୍ କରିଥ। ମୋର ଗାଁର ନାଁ ନି ଉଖର। ତମକେ ମୁଇଁ କାଣା ସେ କହୁଛେଁ, ତମେ କାଣା କହୁଛ? ତୁମେ ଡାଇରେକ୍ଟ କହୁଛ ଯେ ତମର ଖଲ୍ୟକାର ଭୀମର ଖୋଲିଥିଲେ, ମାଏଟ୍ କାଁ କଲେ? ହଇ। ମୁଇଁ ବୋଲଛେ ପାଏନ୍ ବର୍ଷାରେ ସବୁ ଉହଲେ ନାଇଁ ଗଲା ବୋଲଛେ, ଧୁଇ ହେଇଗଲା ବୋଲଛେ। ଆଗୋ ଯେବେ ଖଲ୍ୟକାର ଖୋଲି ଭୀମର କେଉଁ ହୋଇଥିଲା କେଉଁ ହସ୍ତର ସେ ମାଟି ରହିଲା କାହିଁ? ହଁ। ଆଗୋ ଏ ପ୍ରଶ୍ନର ଭାବ ବୁଝାଇ କହିବ, ତେବେ ପ୍ରଚେ ଯିବ ମନ ପ୍ରାଣ ଧନ, ଗୀତେ କହେ ଭୁବନେହୀନ। ମୋର ଖଲ୍ୟକାର ଭୀମର ଖୋଲିଥିଲା ବୋଲେ ନାଇଁ ହେଇପାରେ। ହଁ, ହଁ। ଯଦି ବି ତମର ଖଲ୍ୟକାର ଭୀମର ଖୋଲିଥିଲା, ଖଲ୍ୟକାରକେ ଅସ୍ତ୍ର ଦେଇଥିଲା କିଏ? ସେ ଅସ୍ତ୍ର ନାଁ କାଣା? ହଁ। ଆଉ ଯେତେବେଲେ ସେନେ ଖଲ୍ୟକାର ଭୀମର ଖୋଲିଥିଲା, ସେ ମାଏଟ୍‌ଟା ଯେନ୍ ବାହାରଲା, ସେ ମାଏଟ୍‌କେ ନେଇକରି ଖଲ୍ୟକାର ରଖିଛେ କେନ୍ ଜାଗାରେ, ସେ ମାଏଟ୍‌ଟା କାଣା? ଏନ୍ତାର ପ୍ରଶ୍ନ ମାନେ ତ ମୋର ଢୁଲିଆକେ ପଚରାଲେ ଇହାର ଉତ୍ତର ଭଟ୍ କରି କହିଦେବେ। ମୋର ଖଲ୍ୟକାର ପରେ କାଁ ଅସ୍ତ୍ରରେ ଭୀମର ଖୋଲିଥିଲା ଯେ ସେ ଅସ୍ତ୍ରର ନାଁ ନି ଜାନବାର ତେଲ୍। କହିଦିଅ, କାଁଥି ଖୋଲିଥିଲେ? ଏଟା କାଁଥି ଖୋଲିଲେ ଶୁନ୍ ରେ ବାବା। କାଁଥି ଖୋଲିଥିଲେ? ଶାବଳ, ଗଇଁତି, ରଫା, ଟୁଙ୍ଗିଆ, ବାରି, ଢେକ୍, ଆଁ? ବୃହଦ୍‌ବ୍ୟାନଂ ଯସ୍ୟା ତ୍ରିକଟ ଧାରିଣୀ ତଥା ବାମାଙ୍ଗେ ସାଳପା ଦେବୀ ଦେବେ ରକ୍ଷନ୍ତୁ ସର୍ବଦା। ହଁ। ବୃହ ଗ। ହଁ। ବୁରେ ବୃଷଭ ବାହନ ହେଲେ ମହାଦେବଙ୍କର। ହଁ, ହଁ। ହରେ ହଂସ ବାହନ ହେଲେ ବ୍ରହ୍ମାଙ୍କର। ଗରେ ଗରୁଡ଼ ବାହନ ହେଲେ ବିଷ୍ଣୁଙ୍କର। ବୃହଗ ବାହନଂ ଯସ୍ୟା ତ୍ରିକଚ। ତ୍ରିରେ ତ୍ରିଶୂଳ ହେଲେ ଶିବଙ୍କର। କରେ କମଣ୍ଡଲୁ ହେଲେ ବ୍ରହ୍ମାଙ୍କର। ଚରେ ଚକ୍ର ହେଲେ ବିଷ୍ଣୁଙ୍କର। ବାମାଙ୍ଗେ ସାଳପା। ସାରେ ସାବିତ୍ରୀ ଯେ ବ୍ରହ୍ମାଙ୍କ ବାମ ଅଙ୍ଗେ, ଲରେ ଲକ୍ଷ୍ମୀ ଯେ ବିଷ୍ଣୁଙ୍କ ବାମ ଅଙ୍ଗେ, ପାରେ ପାର୍ବତୀ ଯେ ଶିବ ବୁଢ଼ାଙ୍କର ବାମ ଅଙ୍ଗେ। ହଁ। ଆମର ଏ ଛୋଟ ଦେବା ଦେବୀ, ସେଇ ବବା ଦୂତୀର ମନମୁଗ୍ଧ ହେଇ 20 ଟଙ୍କା ଦେଇଛନ୍, ତାଙ୍କର ସପରିବାରକୁ କୁଶଳ ରଖିଥାନ୍ତୁ ବୋଲାନ୍ ଦେବାର। ହରି ବୋଲ। ସବୁବେଳେ ଶିବ ସେବାରେ ମନ ବୋଲାନ୍ ଦେବାର। ହରି ବୋଲ। ଆମେ ଆର୍ କେନ ଆଶୀର୍ବାଦ ଦେମା, ବୟସରେ ଦେଖମା ବେଲେ ତମର ଅଜା ସମାନ ଦିଶୁଛନ୍। ହଁ। ତାଙ୍କର ଆଶୀର୍ବାଦଟା ଆମର ଉପରେ ଥାଉ, ଆମର ଏନ୍ତା କଲାର ଉନ୍ନତି ହଉ ବୋଲାନ୍ ଦେବାର। ହରି ବୋଲ। ଏ ଶୁଣ ବେଣୁଧର ପ୍ରଶ୍ନର ଉତ୍ତର ତ ଆଗେ ଦଉଛେ କହେ। ହଁ। ଶୁଣ ବେଣୁଧର ପ୍ରଶ୍ନର ଉତ୍ତର ତୋ ଆଗେ ଦଉଛେ କହି। କୃଷ୍ଣଙ୍କର ସୁଯୋଡ଼େ ରାକ୍ଷସ, କୃଷ୍ଣଙ୍କର ସୁଯୋଡ଼େ ରାକ୍ଷସ, ତୁମେ ଜନ୍ମ କରିଥିଲ ପୁଣ ନାରାୟଣ। ରାକ୍ଷସର ନାମ ଶୁଣ। ରକ୍ଷକାର ଭକ୍ଷକାର ରାକ୍ଷସର ନାମ। ହଁ। ରକ୍ଷ ଯେ ରଖିଲେ ଗୋ, ଭକ୍ଷ ଯେ ଭକ୍ଷିଲେ। ଆଚ୍ଛା। ଯେତେବେଲେ ମୋର୍ ଖେଳନାକାର ଭୀମର ଖୁଲି ଯାଉଥିଲେ, ହଁ। କୃଷ୍ଣ ବେଲେ, ବାବୁରେ, ତୁଇ ଯେନ୍ ଭୀମର ଖୁଲି ଯାଉଛୁ, କାଁ ଅସ୍ତ୍ରରେ ଖୁଲବୁ ବେଲେ। ହଁ। ତାପରେ ଖେଳନାକାର ବେଲେ, ବାପା, ତମର ଆଦେଶ, ତୁମେ ଯେନ୍ତି ଚାହିଁଲେ ମୁଇଁ ସେତି ଭୀମର ଖୁଲମି ବେଲେ। ତାପରେ ଯା କୃଷ୍ଣ କହେଲେ, ମୁଇଁ ଗୁଟେ ଅସ୍ତ୍ର ଦଉଛେଁ, ମୋର୍ ଅସ୍ତ୍ରରେ ଯା ତୁଇ ଭୀମର ଖୁଲବୁ ରେ ପୁଅ ଯେ, ଦିନେ ନି ଦିନେ ବିପଦ ବେଲେ ମୋର୍ ଅସ୍ତ୍ର ତତେ ସାହା ହେବା ବେଲେ। କୃଷ୍ଣ ଖଲ୍ୟକାରକେ ଗୁଟେ ବାଣ ଦେଇଥିଲେ। ହଁ? ଗୁଟେ ଶର ଦେଇଥିଲେ। ତାର ନାଁ କାଣା? ତାର ନାଁ ହଉଛେ ତୀକ୍ଷଣ ଶର। ହଁ। ଯେତେବେଲେ ତୀକ୍ଷଣ ଶରରେ ଭୀମର ଖୁଲି ମାର୍ ଯେ ଡଙ୍ଗର ପର୍ବତ ଭଲିଆ ଗଦା ହେଇଯାଇଛେ। ସାଙ୍ଗେ ସାଙ୍ଗେ କୃଷ୍ଣ ଫେର ବିଚାର କଲେ। କାଁ ବୋଲେ? ଇ ଡଙ୍ଗର ପର୍ବତ ଭଲିଆ ମାର୍ ଯେନ୍ ଗଦା ହେଇଯାଇଛେ, ଲୋକମାନେ ଚେକ୍ କରି ଆଇବେ କେହେର ମାଟ୍ ବୋଲି। ଯଦି ମୋର୍ ଖଲ୍ୟକାରକେ ପକଡ଼ି ଦେବେ ବେଲେ ସେମାନେ ଅଛନ୍ 100 ଭାଇ, ମୋର୍ ପିଲା ଏକଲା ଅଛେ। ମାରିଦେବେ ମୋର୍ ପିଲାକେ, କିଛି ଗୁଟେ ଉପାୟ କରସି ବେଲେ କୃଷ୍ଣ ଆର୍ କାଁ କଲେ ଜାନିଛ? କାଁ କରିଥିଲେ? କୃଷ୍ଣ ନିଜେ ତାଙ୍କର ବାମ ଅଙ୍ଗରୁ ଦୁଇଟା ଲୁମ୍ବ ଖିଚିକରି ତଲେ ପକେଇଦେଲେ, ଆର୍ ଯ, ଦୁଇଟା ରାକ୍ଷସ ଜନ୍ମ ହବ, ମୋର୍ ଖଲ୍ୟକାରକେ ଉଦ୍ଧାର କରବ ବୋଇଲେ। ସାଙ୍ଗେ ସାଙ୍ଗେ ଯୁଡ଼େ ଅସୁର ଜନ୍ମ ହେଇଛନ୍। ସେମାନଙ୍କର ନାଁ କାଁ କାଁ ନା, ସେମାନେ କାଁ କାମ କରୁଛନ୍? ଗୁଟେ ହଉଛେ ରକ୍ଷକାର ଅସୁର, ହଁ। ଗୁଟେ ହଉଛେ ଭକ୍ଷକାର ଅସୁର। ଖଲ୍ୟକାର ଭୀମର ଖୁଲତେଲ ଯାଉଛେ, ରକ୍ଷକାର ଅସୁର ମାଏଟ୍‌କେ ରଖତେଲ ଯାଉଛେ, ଆର୍ ଭକ୍ଷକାର ଅସୁର ସବୁ ମାଏଟ୍‌କେ ଭକ୍ଷଣ କରିଦେଲେ, ଖାଇଦେଲେ। ମାଟିର୍ ଚିହ୍ନା ରଖି ନି ଦେଇ, କି ପାଏନ୍ ବର୍ଷାନ ଉହୁଲେ ବି ନି ନେଇ ଯାଇ। ଆଚ୍ଛା। ଆଗୋ ରକ୍ଷକାର ଭକ୍ଷକାର ରାକ୍ଷସର ନାମ, ରକ୍ଷ ଯେ ରଖିଲେ ଗୋ ଭକ୍ଷ ଯେ ଭକ୍ଷିଲେ, ମହାଭାରତ ପ୍ରମାଣ ବାପ ଧନ, କହେ ଜୟ ଦେବ ହୀନ। ଢୁଲିଆ ପିଲା। ଷଡ଼ାନନ ସାନ ବାହନରେ କାମପୁର କଇଲା। ଆର୍ ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ ପିଇବା ପଦାର୍ଥ ହଇଲା। ଷଡ଼ାନନ ସାନ। ହଁ। ଷଡ଼ାନନ ହେଲେ ଯେ କାର୍ତ୍ତିକେଶ୍ୱର। କାର୍ତ୍ତିକେଶ୍ୱର। ତାଙ୍କର ସାନ ଭାଇ ହେଲେ ଗଣେଶ୍ୱର। ଷଡ଼ାନନ ସାନ ବାହନ ଐରି। ହଁ। ଗଣେଶଙ୍କର ବାହନ କିଏ? ମୂଷିକ। ତାଙ୍କର ଐରି କିଏ? ବିରାଡି। ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ପିଇବା ପଦାର୍ଥ ହେଲା। ବିରାଡି, ମଝି ରାକେ କାଟିଲେ ବିଡ଼ି। କୁକୁଡ଼ାର କାଣା ପାମା ଯେ କାଣା ଦେମା? ସେ ଆଜ୍ଞା ଦୁତି କୃଷ୍ଣର ମନ ମୁଗ୍ଧ ହେଇ କେତେ ଦେଇଛନ୍। ଯେହେତୁ ସମସ୍ତେ ବିଡ଼ି ପଠେଇଲେ ଦଉଁ ଯେ ବିଡ଼ି ପିଇକରି ଟାଇମ ପାସ୍ କରୁନୁ ବୁଲାନ ଦେଖବା। ହରି ବୋଲ। ସବୁବେଳେ ଶିବ ସେବାର ମନ ବୁଲାନ ଦେଖବା। ହରି ବୋଲ। ଆହର ପାରେ। ହରି ବୋଲ। ଲାଷ୍ଟ ପ୍ରଶ୍ନ ପଚରେଛ ଯେ ତୁଇ କେନ୍ ବଂଶର ଝି, କେନ୍ ବଂଶରେ ଖଟୁଥିଲୁ? ନନ୍ଦ କିଏ, ଦିଅର କିଏ, ଶାଶ କିଏ, ଶଶୁର କିଏ, ତୋର ଘାତା କିଏ? ଘାତା ତ କାହିଁନି ଗୁଟେ ଭୈରବ। ତମର ହିସାବେ ମୁଇଁ ଗୁରୁଦେବ ଘାତା କରିଥିମି ନି କେଁ? ତତେ କାଁ ଗ୍ୟାରେଣ୍ଟି ଅଛି? ଆଗ ସୂର୍ଯ୍ୟ ବଂଶେ ଜାତ ହେଲି, ସୂର୍ଯ୍ୟ ବଂଶେ ଜାତ ହେଲି ଗୋ, ଚନ୍ଦ୍ର ବଂଶେ ବିବାହ ହେଲି। ସୂର୍ଯ୍ୟ ବଂଶେ ଜାତ ହେଲି ଗୋ, ଚନ୍ଦ୍ର ବଂଶେ ବିବାହ ହେଲି। ଗୋବିନ୍ଦ ବଲ୍ଲଭ ଶ୍ୱଶୁର ଜାଣ, ହଁ, ହଁ। ଗୋବିନ୍ଦ ବଲ୍ଲଭ ଶ୍ୱଶୁର ଜାଣ। ବିଦୁ ପ୍ରଭା ବୋଲେ ଶାଶୁଙ୍କର ନାମ ଯେ, ମାଧବ ମୋର ଦିଅର। କହ୍ନାଇ ନଣନ୍ଦ ମୋର ବେଣୁଧର ଗୋ, କହିଲି ସଭା ମଧ୍ୟର। ଯଦି ବି ମୋର ଅରିଜିନାଲ ଘାତାର ନାଁ କହେମି, ନି ବିର୍ଝିବ ବେଲେ କହେମି। ତୋର ଘାତା ନାଁ ତୁଇ କହେବୁ, ଜାନେ କାଁ ବିର୍ଝି ଯିବା। ଦ୍ୱାପର ଯୁଗର ଭାବଗ୍ରାହୀ, ଦ୍ୱାପର ଯୁଗର ଭାବଗ୍ରାହୀ, ସଦାବତୀ ଗର୍ଭେ ମୁଇଁ ଜନମ ହୋଇ, ଗନ୍ଧର୍ବ ସନ ଯେ ପିତା ମୋହର, ଶ୍ରୀକୃଷ୍ଣ ଅଟନ୍ତି ପତି ମୋହର, ଆରି ବେନି ଗୋଟି ପୁତ୍ର ମୋର ବେଣୁଧର ଗୋ, ତମେ ହେବ ଘାତା ମୋର। ଯେହେତୁ ତୁମର ଆଡୁ ପିଲା ଛୁଆ କରିଛେଁ, ତୁମେ ମୋର ଅରିଜିନାଲ ଘାତା, ତୁମେ ମୋର ସ୍ୱାମୀ, ତୁମେ ମୋର କୁଟୁମ, ତୁମେ ମୋର ବାଟୁମ, ହେଲା କି ନି? କାଣା ହେଲା? ତୁମେ ତ ଅରିଜିନାଲ ଘାତା ବି କହ ବେଲ। କେନ୍ ବଂଶରେ ଖଟୁଛୁ ବି ବଲ। ବୋଲେ ମୁଇଁ ତୋର ସବୁ ବଲ। ସବୁ। ବୋଲେ ତୁଇ ମୋର ବହୁ ବି। ବହୁ ବଲବ ବେନି କେଁ? ଘରେ ମୋର ମା ତୁଇ ଦେଲୁ ନା କଷିକି ନୁନ୍ ଲଗେଇ ଆର୍ ହେଲା କି ନି? ଯେ କାଣା ନି ହେଲା? କାଣା ନି ହେଲା? କାଣା ନି ହେଲା? ତମେ ଏଛିନି ମତେ କାଁ ବୋଲି କହୁଥିଲ? କାଁ ବୋଇନି ଯେ? ଯେତେବେଲେ ତୁମେ ତ୍ରେତୟା ଯୁଗରେ ରାମ ଅବତାର ହେଇଥିଲ, ହଁ। ମୁଇଁ ସୁବର୍ଣ୍ଣ ସୀତା ହେଇଥିନି ବୋଲୁଛ। ସତ୍ କଥା, ଯେତେବେଲେ ରାମ ଅବତାର ହେଇଛ, ପ୍ରକୃତରେ ମୁଇଁ ସୁବର୍ଣ୍ଣ ସୀତା ହେଇକିରି ଥିନି ଗୋ। ତୁମେ ସୁବର୍ଣ୍ଣ ସୀତା ହେଇଥିଲ? ହଁ, ହଁ। ଯଦି ବି ତୁମେ ସୁବର୍ଣ୍ଣ ସୀତା ହେଇଥିଲ, ସୁବର୍ଣ୍ଣଟାକେ ରଖିଥିଲା କିଏ? ସୁନା କେନେ ଥିଲା? ଆଉ ସେଇ ସୁନାଟାକେ ଆଣିଥିଲା କିଏ? ଆଉ ସେଇ ସୁବର୍ଣ୍ଣ ସୀତାକେ ଗଢ଼ିଥିଲା କିଏ? କାରିଗରର ନାଁ କାଣା? କେତେ ଭରି, କେତେ ମଶା, କେତେ ରତିରେ ସୁବର୍ଣ୍ଣ ସୀତା ଗଢ଼ା ହେଇଥିଲା? ଏଟା ବିଶ୍ୱକର୍ମା ବାବା ଗଢ଼ିଥିଲେ ନା ଗୋ? ହଁ। ଘର ଦ୍ୱାର, ମନ୍ଦିର ଫନ୍ଦିର ସବୁ ତ ବିଶ୍ୱକର୍ମା ଗଢ଼ିଛନ୍। ସବୁ ମନା। ରାତେ କେ ବୋଲିଛନ୍, ବିଶ୍ୱକର୍ମା ଗଢ଼ିଛନ୍। ସବୁ ବିଶ୍ୱକର୍ମା ଗଢ଼ୁଛନ୍। ହଁ। ହେନ୍ତା ହେଲେ ତମର ହେ ବିଶ୍ୱକର୍ମା ଆନି ନା ତ ହାଇଦ୍ରାବାଦ କେ ଇଟ୍ ଗଢ଼ି ଯାତା। ବିଜୟୱାଡ଼ା ବି ଯାସନ୍ ଇଟ୍ ଗଢ଼ି। ଚାଲି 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 ପଳେଇ ଯାସନ୍ ଇଟ୍ ଗଢ଼ି ନା ଗୋ। ହଁ, ହଁ। ପଇସା ଥିଲେ କାଁ ହେଇଛେ? ହଏ, ହଏ। ଇଟ୍ ଗଢ଼ା ବଏସରା ଧରିଛ କି ନି? ହେ ଶୁଣ ଶୁଣ ଦୂତିକେ ଗୋ, ମୋ କହିବା ଗିର, ଏ ସଭା ମଧ୍ୟରେ ଧନ ଦେବ ଗୋ ଉତ୍ତର। ଆହା। ଶୁଣ ଶୁଣ ଦୂତିକେ ଗୋ, ମୋ କହିବା ଗିର, ଏ ସଭା ମଧ୍ୟରେ ଧନ ଦେବୁ ଗୋ ଉତ୍ତର। କେଉଁଠାରେ ସେ ସୁବର୍ଣ୍ଣ ଥିଲା ଗୋ ରହି, କିଏ ଯାଇ ଆଣିଥିଲା ଗୋ ଦୂତୀ ସହି? ଓହୋ! କେତେ ଭରି କେତେ ମଶା ଥିଲେ ରାଣୀ, ଥିଲେ ରାଣୀ। କିଏ ସେହି କାରେ ଗରହ ନିର୍ମାଣେ ପୁଣି। ହେଲା ନା। କେତେ ଭରି କେତେ ମଶାରେ କଲେ ତିଆର। ହଁ, ହଁ। ବୁଝାଇ କହିବ ମତେ ଗୋ ଦୂତୀ ମୋର। ହଏ, ହଏ। କେଉଁ ପୁରାଣରେ ଏହା ଅଛି ଗୋ ଲେଖା? ବୁଝାଇ କହିବ ମତେ ଶୁଣ ଗୋ ଦୂତିକା। ମୁଇଁ ସୁବର୍ଣ୍ଣ ସୀତା ହେଇଥିଲି ମାନେ ନାଇଁ ହେଇପାରେ। ଯଦି ବି ତମେ ସୁବର୍ଣ୍ଣ ସୀତା ହେଇଥିଲ, ସୁବର୍ଣ୍ଣଟା ଥିଲା କେନ୍ ଜାଗାରେ, ସୁବର୍ଣ୍ଣକେ ଆଣିଥିଲା କିଏ? କେତେ ଭରି କେତେ ମଶା କେତେ ରତିରେ ସୁବର୍ଣ୍ଣ ସୀତା ଗଢ଼ିଥିଲେ କାରିଗରଟା କିଏ? ଢୁଲିଆ ପିଲା। ହେଥର ଲାଗି ନୃସିଂହପୁରାରେ ଗୁଟେ ପଦଟେ ଲେଖା ହେଇଛେ। କାଁ ବୋଲିକରି? ବାଘ ଖାଉଅଛେ ପାଚଲା କଦଲୀ, ଘୋଷରେ ଖାଉଛେ ପାନ। ବନର ବିରାଡ଼ି ବୈଷ୍ଣବ ହଏ, ସଭାରେ କହୁଛେ ଜ୍ଞାନ। ମାତା ଖାକେରେ ଯେ ପୁତ୍ର ଯେ ଭଣ୍ଡାରେ କାକେ ଯାକୁ ଅଛେ ଖୋଲେ। ଇ ପୁଅ କହୁଛେ 18 ବରଷ, ମାତା ଜନ୍ମି ଅଛେ କାଲି। ଶ୍ଲୋକର ଗୁଟେ ଗୁଟେ ପଜାର ଯଦି ବୁଝାବ, 6-6 ମାସ ଲାଗବା ଗୋ। ଆଗ ଦିନେ ହନୁମନ୍ତ କିଷ୍କିନ୍ଧା ଗଲେ, ହଁ, ହଁ, ଗଲେ। ଦିନେ ହନୁମନ୍ତ କିଷ୍କିନ୍ଧା ଗଲେ, 22 ମୋହନ 7 ରତି ସୁନା ଆଣିଲେ, 22 ମୋହନ 7 ରତି ସୁନା ଆଣିଲେ, 7 ମୋହନ 7 ରତିରେ କଲେ ନିର୍ମାଣ। ନିଜେ କାଲିଗର ସେ ହନୁମାନ ଯେ ଶୁଣ ହେ ବ୍ରଜମୋହନ। ଶାସ୍ତ୍ରେ ଯାହା ଲେଖା ଗୋ କହିଦେବି ଏକା। ହଁ, ହଁ। ଶାସ୍ତ୍ରେ ଯାହା ଲେଖା ମା କହିଦେବି ଏକା। ଇ ବୁଝିବେ ପଣ୍ଡିତ ଜନ ବାପ ଧନ ଗୋ, ପୁରାଣେ ଦେମି ପ୍ରମାଣ। ଢୁଲିଆ ପିଲା, ଦିନେ ହନୁମାନ କିଷ୍କିନ୍ଧା ଯାଇଥିଲେ। କିଷ୍କିନ୍ଧାରୁ 22 ମୋହନ 7 ରତି ସୁନା ଆଣିଥିଲେ। 7 ମୋହନ 7 ରତିରେ ସୁବର୍ଣ୍ଣ ସୀତା ତିଆରି ଥିଲେ। ସୀତା ମାତାଙ୍କୁ କିଏ ନି ଦେଖିଥେ ମାମୁଁ। ଯେତେବେଲେ ରାମଚନ୍ଦ୍ର ପଞ୍ଚବଟୀ ବନରେ ସୀତା ମାତାଙ୍କୁ ହରେଇ ଦେଇଥିଲେ, ଯେତେବେଲେ ସୀତା ଠାପ କରିଗଲେ, ପହଲା ହନୁମାନ ଯାଇଥିଲେ। ହଁ। ଆର୍ ଅଶୋକ ବନେ ସେ ସୀତା ମାତାଙ୍କୁ ଦେଖିଥିଲେ ବୋଲି। ହଁ। ସୀତା ମାତାଙ୍କର ଚେହେରାକେ ସୋର କଲେ, ହେତାଲେ, ଆର୍ ସୀତା ମାତା ଯେନ୍ ପ୍ରକାର ଦିଶୁଥିଲା, ସେହି ରୂପ ବର୍ଣ୍ଣରେ ସୁବର୍ଣ୍ଣର ସୀତା ଗଢ଼ିଥିଲେ। ହନୁମାନ ନିଜେ ମିସ୍ତ୍ରୀ, ନିଜେ କାରିଗର। ବିଶ୍ୱାସ ଲାଗଲା କି ନି? ନାଇଁ। କାଣା ନି ହେଲା କହ? କାଣା ତ ହେଲା? କାଣା ନି ହେଲା କହ? ହେଥିର୍ ଲାଗି କହେସନ୍ ରେ ବାବୁ। କାଣା କହେସନ୍? ଯିଏ ଯେତେ ହୋଇ, ଯିଏ ଯେତେ ହୋଇ, ସେ ସେତେ ହୋଇ, ଚଟୁ ପରି ତାର ଗୁଣ। ଆଚ୍ଛା, ଆଚ୍ଛା। ଆଉ ଚଟୁକି ଜାଣିବ ତୁନର ସ୍ୱାଦ, ଘାଟି ଘାଟି ଗଲା ଦିନ। ଏନ୍ତା ହେ ମୁଠେ ନୁନ୍ ଲଗେଇ ଦେନି ଯେ ତମକେ ଚର୍ର କରୁଛେ ମୋର୍ ଭାଜି ଶାଗ୍। ତମେ ଇହାଦେ ମତେ କାଣା କହୁଥିଲ? କାଣା ତୁ କହେନି? ଦିନେ ହନୁମନ୍ତ କିଷ୍କିନ୍ଧା ଗଲେ, 22 ମୋହନ 7 ରତି ସୁନା ଆଣିଲେ। ହଁ। ତମେ ଭାଜି ଶାଗ୍ ରାନ୍ଧିଥିଲ ଆଜି? ମୁଇଁ ମୁନଗା ଖଡ଼ା ବୋଲୁଥିଲି। କାଣା ହେଲା ଗୋ? ଦିନେ ହନୁମନ୍ତ କିଷ୍କିନ୍ଧା ଗଲେ, 22 ମୋହନ 7 ରତି ସୁନା ଆଣିଲେ। 7 ମୋହନ 7 ରତିରେ କଲେ ନିର୍ମାଣ। ହଁ। ନିଜେ କାଲେଗର ସେ ହନୁମାନ। ହଁ ତ। ଯଦି ବି ହନୁମାନ କିଷ୍କିନ୍ଧାରୁ 22 ମୋହନ 7 ରତି ସୁନା ଆଣିଥିଲେ, 7 ମୋହନ 7 ରତିରେ ସୁବର୍ଣ୍ଣ ସୀତା ଗଢ଼ିଥିଲେ। ହଁ। ଆଉ ବାକି ସୁନା କାଏଁ କଲେ? ହେଟା ଗହନା କନୁ ଆର୍ ଖେନୁ। ହେଟା ତମର ଘରେ ଖାଇବ। ମୁଲୁ ପଚରାଇଥିଲ, ଅଗଲି ଗଲା ସୁନା କାଁ କଲ ବୋଲି ମତେ ପଚରାଇଛ କା ମୁଲୁ? ହଏ ଗୋ, ତମେ ତ 7 ମୋହନ 7 ରତିରେ ସୁବର୍ଣ୍ଣ ସୀତା ହେଲା ବୋଇଲ। ଯଦି ବି 22 ମୋହନ 7 ରତି ଆଣିଥିଲେ, 7 ମୋହନ 7 ରତିରେ ସୁବର୍ଣ୍ଣ ସୀତା ହେଲା। ଆଉ ବାକି ଯେନ୍ 15 ମୋହନ ସୁନା ହେଲା, ସେ ସୁନା କାଁ କଲେ? ହେଟା କାଁ କରିଥିଲେ? ଏ ସୁନାଗିରି ଟେକା ହେ ନନ୍ଦର ବେଟା, 15 ମୋହନର କଥା। ସୁନାଗିରି ଟେକା ହେ ନନ୍ଦର ବେଟା, 15 ମୋହନର କଥା। 5 ମୋହନ ଯେ ତହିଁରୁ କାଢ଼ିଲେ, ପାଞ୍ଚ ମୋହନ ଯେ ତହିଁରୁ କାଢ଼ିଲେ, ଗଢ଼ିଲେ ଗଜ ମୁକୁତା ଯେ ଜନନନ୍ଦର ବେଟା। ଏ ସୀତା ଗଲା ରେ ହୋ, ତାଙ୍କର ଗଲା ରେ, ସୀତା ଗଲା ରେ ପିନ୍ଧିଲେ ସେଟା ଯେ ଜନନନ୍ଦର ବେଟା। ଢୁଲିଆ ପିଲା, ଯେନ୍ 15 ମହନ ସୁନା ଆବୁଲିଥିଲା, ହନୁମାନ ଫେର୍ 5 ମହନ କାଢ଼ିଦେଲେ, 5 ମହନକେ ଗୁଟେ ହାର ବନାଲେ, ନେଇକି ସେ ସୁବର୍ଣ୍ଣ ସୀତାର ଗଲାରେ ପିନ୍ଧେଇ ଦେଇଥିଲେ। ଆର୍ ରହେଲା 10 ମହନ। ଆରୋ ଯେତେ 10 ମହନ ରହେଲା, ତାକୁ ପାଞ୍ଚ ଭାଗ କଲେ। ଆରୋ ଯେତେ 10 ମହନ ରହେଲା, ତାକୁ ପାଞ୍ଚ ଭାଗ କଲେ। ଦୁଇ ଭାଗ ନେଇ 4 ମହନକୁ, ଦୁଇ ଭାଗ ନେଇ 4 ମହନକୁ, ବାହେ ବାହୁଟି ବାନ୍ଧିଲେ ହନୁମାନ, ପିନ୍ଧିଲେ କରି ଯତନ। ଢୁଲିଆ ପିଲା, ଯେନ୍ 10 ମହନ ସୁନା ଆବୁଲିଥିଲା, ହନୁମାନ ଫେର୍ 4 ମହନ କାଢ଼ିଦେଲେ, ଚାରଟା ବାହୁଟି ବନାଲେ, ଆର୍ ତମର ଭଲିଆ ଗୁଟେ ଗୁଟେ ବାହାରେ ସେମାନେ ଦି ଦି ମହନର ବାହୁଟି ପିନ୍ଧିଲେ। ଆର୍ 6 ମହନ ରହେଲା। ଆର୍ ମାତ୍ର ରହେଲା 6 ମହନ। ହଁ। ଆଗୋ ମସ୍ତକେ ବାନ୍ଧିଲେ କିରଟି କରିଲେ ମହାବଲବନ୍ତ ବୀର, ଓହୋ ମହାବଲବନ୍ତ ବୀର। 3 ମହନରେ କିରଟି ହଇଲା, ରହିଲା ଅଧା ହସ୍ତର, ଅରେ ଆ, ଆ। ଢୁଲିଆ ପିଲା, ଯେନ୍ 6 ମହନ ସୁନା ଆବୁଲି ଯାଇଥିଲା, ହନୁମାନ ଫେର୍ 3 ମହନ କାଢ଼ିଦେଲେ, ଗୁଟେ କିରଟି ବନାଲେ, ଆର୍ ତମର ଭଲିଆ ସେମାନେ ମସ୍ତକରେ ପିନ୍ଧିଥିଲେ। ଆର୍ 3 ମହନ ରହେଲା। ଆର୍ ରହେଲା 3 ମହନ। ହଁ, ହଁ। 2 ମହନକୁ ରଖିଥିଲେ ତାକୁ ଚୁରାଇ ନେଲା ରାବଣ। ଇ 2 ମହନକୁ ରଖିଥିଲେ ତାକୁ ଚୁରାଇ ନେଲା ରାବଣ। 1.5 ମହନରେ ତାପୁର ହେଲା, 1.5 ମହନରେ ତାପୁର ହେଲା, ରହିଲା ଅଧା ମହନ ବାପ ଧନ, ସ୍ୱର୍ଣ୍ଣ ଲଙ୍କା ହେଲା ଜାଣ। ଯେନ୍ 3 ମହନ ସୁନା ଥିଲା, ସେ ଭିତରୁ ଖାଲି 2 ମହନକେ ରାବଣ ନେଇଥିଲେ ଚୁରେଇ କରି। ଯେନ୍ 2 ମହନ ନେଇଥିଲେ, 1.5 ମହନକେ ଖାଲି ତାଙ୍କର ବସବାର ସିଂହାସନ ତିଆରିଥିଲେ, ଅଧା ମହନକେ ଅଗଲେ କରି ରଖିଥିଲେ, ତାହାକେ ସ୍ୱର୍ଣ୍ଣ ଲଙ୍କାରେ ଲଗେଇଥିଲେ। ଆର୍ ରହେଲା 1 ମହନ। ହଁ। ଆରୁ ଯେତେ 1 ମହନ ରହିଲା ଗଲେ ସୁନାରୀ ଘରକୁ, ଆରୁ ଯେତେ 1 ମହନ ରହିଲା ଗଲେ ସୁନାରୀ ଘରକୁ। କାଶୀ ବୋଲି କରି ସୁନାରୀ ଯେ ଥିଲା, ସେ ସୁନାରୀର ନାଁ ହଉଛେ କାଶୀ। କାଶୀ ବୋଲି କରି ସୁନାରୀ ଯେ ଥିଲା, ଦେଇଦେଲେ ଯେ ତାହାକୁ ବାପ ଧନ, ଦେଇଦେଲେ ଯେ କାଶୀକୁ। 22 ମହନ କନି ସମାପନ୍ନ କହେ ଜଗବନ୍ଧୁ ହେନ। 22 ମହନ କନି ସମାପନ୍ନ କହେ ଜଗବନ୍ଧୁ ହେନ। ଆର୍ ପେଚାକୁ ଯେ ଦେଖ ଗୋ ପାଞ୍ଜୁରି ହୋଇଛେ, ପେଚାକୁ ଯେ ଦେଖ ମୋର୍ ପାଞ୍ଜୁରି ହୋଇଛେ। କୁକୁରକୁ ଯଜ୍ଞଶାଲ ଗୋ ମୋହନ, ମାଙ୍କଡ଼ ଖାଉଛେ ପାନ। ଏ ଦ୍ୱିତୀୟ ଅଧ୍ୟାୟରେ 62 ପୃଷ୍ଠାରେ ମଙ୍ଗଳାଧରର କୃତ୍ୟ। ଦ୍ୱିତୀୟ ଅଧ୍ୟାୟରେ 62 ପୃଷ୍ଠାରେ ମଙ୍ଗଳାଧରର କୃତ୍ୟ। ଅବିଶ୍ୱାସ ଥିଲେ ଯାଇ ଦେଖବାରେ, ଅବିଶ୍ୱାସ ଥିଲେ ଯାଇ ଦେଖବାରେ। ଆଗୋ ଦୂତୀ କୃଷ୍ଣଙ୍କର ହାସ୍ୟ ପୀତବାସ, ଦୂତୀ କୃଷ୍ଣଙ୍କର ହାସ୍ୟ। ଢୁଲିଆ ପିଲା, ଦ୍ୱିତୀୟ ଅଧ୍ୟାୟ 62 ପୃଷ୍ଠାରେ ମଙ୍ଗଳାଧର ଲେଖିଛନ୍। ପୁରାର ନାଁ ହଉଛେ ଦୂତୀ କୃଷ୍ଣଙ୍କର ରହସ୍ୟ ଗୀତା। ଇହାଦେ ବିଶ୍ୱାସ ଲାଗଲା ଗୋ? ହେଲା ଗୋ। ହେଲା ଗୋ, ଢୁଲିଆ ପିଲା। ତଲକେ ଥ ବୋଲ।